ଆଜି ଆମେ ଦେଖମା ଆମର୍ ଗାଁରେ ପିଲାମାନର୍ ଚାଟିଂ କରା, ହ୍ୱାଟ୍ସଆପ୍‌ରେ ଚାଟିଂ କରା ଦେଖମା। ଏନ୍ତା ପିଲା ଚାଟିଂ କରୁଛନ୍ତି, ହିସାବ ନି ମା, ଖାଲି ଚାଟିଂ, ଚାଟିଂ, ଚାଟିଂ। ଦିନ ସାରା ଖାଲି ଚାଟିଂ ନ। ୟୁଟ୍ୟୁବ୍ ତ ଖାଲି ନେ, ଖାଲି ୟୁଟ୍ୟୁବ୍ ତ ଖାଲି ଗୁଟେ ପିଲା ନ ଅଛେ। ଏଛେନ୍ ହିଁ ଆସଲେ ପିଲାମାନେ ନ ଧୁମ୍ ଚାଟିଂ କରସନ୍। ଦେଖବ କାଁ ପିଲାମାନେ ଚାଟିଂ କରା? ଦେଖବ, ଦେଖବ, ଦେଖବ କାଁ? ହଁ, ଇ ବାବା, ଇ ବାବୁ କାଁ ୟୁଟ୍ୟୁବ୍ ଦେଖସେ ନ ଖାଲି। ଦେଖ, ଖାଲି ଚାଟିଂ ନ। ହଁ, ପାଗଲ ହେବା ଖାଲି ଚାଟିଂ ନ। ଆ ଦେଖ, ଖାଲି ଚାଟିଂ ନ। ପାଗଲ ହେଇଯିବ। ମାନେ ଖାଲି ଚାଟିଂ ଦେଖସିନ, ଖାଲି ଚାଟିଂ ଦେଖସିନ। ଏ ଖାଲି ଖେଚନ୍ ନ। ଆର୍ ଦେଖ ମୁଁ ସବୁ। ଇ ପିଲା ଖାଲି ସେ ସବେ କନାସନ୍, ଗାଁ ସାରା ପିଲାମାନେ ଖାଲି କାନ୍ଦୁଥିସି ନ, ଦିନ ସାରା କାନ୍ଦୁଥିସି ନ। ଦେଖ, ଚପଲ ଲୁକେଇ ଦେସନ୍ ଇ ପିଲାଟା, କାନ୍ଦୁଥିସି। ଆର୍ ଇ ପିଲା ଖାଲି ଷ୍ଟାଇଲ୍ ନ, ପିଲା ମାନେ ଫସାବା ନ। ଇ ଆର୍ ମୁଇଁ ଖାଲି ସଫଲ କରୁଥିସି ନ, ଖାଲି ଗେପୁଥିସି ନ ସଫଲ ନା। ଦିନକ 12-13ଟା ଉଡ଼େଇ ଦେସନ୍, ଖାଲି ସଫଲ ନ। ଇ ଖାଲି ତାର୍ ଖାଲି ତାର୍ ସେ ବାଲ୍ କରନ୍ ନ। ଖାଲି ଦେଖ, କେନ୍ତା ମାର୍ ଲାଗ୍ସନ୍, ଗିହା କୁଟା ଲାଗ୍ସନ୍, ପିଲା ପିଲା ଗେଟା ଲାଗ୍ସନ୍, ଦେଖି ତମେ। ଦେଖ, ପିଲା ପିଲା କେନ୍ତା ଗେଠା ଲାଗ୍ସନ୍, ପାଗଲ ହେଇଯିବ, ଖାଲି ଗେଠା ନ, ଗେଠା ନ। କେନ୍ତା ପିଟସନ୍ ଇଟା, ପୁରା ଧୁମ୍ ପିଟସନ୍। ଦେଖ, ପୁରା ସତ ଇଟା ଦେଖ, କେନ୍ତା ଇଟା ମାର୍ ଲାଗ୍ସନ୍ ଇଟା, ସତ ଇଟା। ଦେଖ ଇଟା, ସତ ଇଟା। କେନ୍ତା ମାର୍ ଲାଗ୍ସନ୍, ପାଗଲ ହେଇଯିବ, କେନ୍ତା ମାର୍ ଲାଗ୍ସନ୍ ଇଟା, ସତ ଇଟା, ସତ ଇଟା। କେନ୍ତା ମାର୍ ଲାଗ୍ସନ୍ ଇଟା, ପାଗଲ ହେଇଯିବ, ଦେଖୁଛ ତ? ଏନ୍ତା ଭିଡିଓ ତମେ କେନ୍ତା ସବସ୍କ୍ରାଇବ୍, କାଣା ଦେଖୁଛ ବୋ? ସବସ୍କ୍ରାଇବ୍ ମାର, ଟୁକି ଦିଅ ଲାଇକ୍ ସବସ୍କ୍ରାଇବ୍ ଯେ, ଗେରି ଯିବା। ଦେଖୁଛ କେନ୍ତା ମାଡ଼ ଯେ? ଦେଖୁଛି, ଦେଖୁଛି, ଦେଖୁଛି। ଦେଖୁଛ, ଦେଖୁଛ? ଦେଖୁଛ କେନ୍ତା ମାଡ଼ ଯେ? କେତେ ଲୋକ୍ ଦେଖୁଛନ୍ ଦେଖ, ମାଡ଼ ଖିରା ପୁରା। କେତେ ଲୋକ୍ ଦେଖସୁନ୍। ଏଇଟା ହଉଛେ ଆମର୍ ଗେମିଂ ରୁମ୍, ଦେଖୁଛ? ଫ୍ରି ଫାୟାର ଲାଗି ଦେଖୁଛ? ଫ୍ରି ଫାୟାର ଗେମିଂ ରୁମ୍, ଏଇଟା ଗେମିଂ ରୁମ୍, ଗେମିଂ ରୁମ୍। ପୁରା ବଡ଼ଟା ଏଇଟା, ବଡ଼ଟା ଏଇଟା, ବଡ଼ ଗେମିଂ ରୁମ୍ ଏଇଟା, ଗେମିଂ ରୁମ୍। ସବେ ଖେଲସନ୍ ଏଇନା ଫ୍ରି ଫାୟାର। ଦେଖ କେନ୍ତା ମାଡ଼ ଲାଗ୍ସନ୍ ପୁରା ବୋ। ଛୁଆ ପିଟସନ୍ ଗିହାଲିକେ, ପୁରା ପିଟୁସନ୍। ଚୋରି ଗିହାଲିକେ। ଧୁମ୍ ପିଟସନ୍। ମାର୍ ଲାଗ୍ସନ୍ ନ। ତୁଇ ଗଲ ଯା, କାଣା ଦେଖୁଛୁ, ମାର୍ ଲାଗ। ଦଲି ଦିଅ। ଦଲା ଦିଅ ନ। ହଁ, ଏନ୍ତା ମାରଲ, ପୁରା ଗେଲି ଦିଅ। Oh my God! Rubber ରେଞ୍ଜ, ଗଲି। ଜନସନ ଆଇଲା। ଜନସନ ଆଇ ପୁରା ଖୋଲିକେ ପୁରା ଜାକି ଦେଇଛେ। ଆର୍ କହ। ରବର ରେଞ୍ଜ ଇରା, ରବର ରେଞ୍ଜ ଆଲା। ଆର୍ ଇରା ରବର ରେଞ୍ଜ। ଆର୍ ଦେଖ ତୁମି ଆଗେ ରବର ରେଞ୍ଜ ଇରା। ଇରା ଦେଖ, ରବର ରେଞ୍ଜ ଇରା। ଇ ଭେଣେ ଇରା, ରବର। ବାବା, କେନ୍ତା ମାର୍ ଲାଗୁଛନ୍, ପାଗଲ ଯିବ। ପିଲା, ଖୁଲ୍ କାଟ ରେ। କାଟ ଖୁଲ୍, ନେ ଦେଖ। ଦେଖ, ଇଟା କେନ୍ତା ମାର୍ ଲାଗୁଛନ୍, ପାଗଲ ହେଇଯିବ। ଆର୍ ଦେଖ, ଗେଠା ଲାଗ୍ସନ୍ ଡାରେ। ହଁ, ଦେଖ, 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 କେନ୍ତା ଗେଠା। ପାଗଲ ହେଇଯିବ। ତ ପୁରା ଘେଁଚରେ ପିସନ୍ ନାଇଁ ରାଖି, ପୁରା ପାଗଲ ହେଇଯିବ। ଦେଖି ପାରୁଥିବ ଏରା, ସବୁ ଇନା ଖେଲସନ୍। ଆର୍ ଦେଖ, ଇନା ପୁରା ଏନ୍ତା ଲାଗ୍ସନ୍, B+ M ବୋଲି ଲେଖି ଦେସନ୍, ପାଗଲ ହେଇଯିବ। ଦେଖ ନା, ଲାଗ୍ସନ୍, ପାଗଲ ହେଇଯିବ ପ୍ରଭୁ, ଦେଖି ପାରୁଥିବ। ଆର୍ ଇଟା କାର କାର ମାଲର୍ ନାଁ ପେ ଦେଖ, ଲେଖି ଦେଇଛନ୍ ଇଟା କାଁ କାଣା ମାନେ। ଆର୍ ଦେଖ, M+B, N+TB, ଦେଖ କେନ୍ତା ଲାଗ୍ସନ୍, ପାଗଲ ହେଇଯିବ। ଇଟା ହଉଛେ ଆମର୍ ବଡ଼ ଗେମିଂ ରୁମ୍। ଇଟା ଇନା ପୁରା କେଡ଼େ କେଡ଼େ ବନ୍ଦା ମାନେ ଖେଲି ଆସନ୍ ଇନକେ। ଇନେ ଅଜୁ ଭାଇ ବସି ନେ, ଇନେ ଅଜୁ ଭାଇ ବସି। ହେନେ ମୁଇଁ ବସମି, ମୁଇଁ ହେଲା ରେଷ୍ଟାର। ହେନେ ସେ ଜ୍ଞାନ ଭାଇ ବସି। ଭିଡିଓକେ ଏଣ୍ଡ କରିଦଉଛୁଁ, ତମେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର। ଏନ୍ତା ଭିଡିଓ ଦେଖବାର।